ତ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆପଣମାନେ ମୋର୍ ଭିଡ଼ିଓ ଦେଖୁଛନ୍ ତ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯଦି ନୂଆ କିଏ ଅଛନ୍ ଦେଖୁଛନ୍ ତ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ କ୍ଲିକ୍ କରବେ। ତ ଦେଖୁନ୍, ଏଇଟା ମତେ କେନ୍ତା ମାଲିସ୍ କରାହଉଛେ। ମୋର୍ ମୁଡ୍ ଟିକେ ମାନେ ଧମ୍ ଧମ୍ କରୁଥିଲା, ତ ତେଲ୍ ଟିକେ ଲଗେଇଦେ କହିଲି, ତ ସେ ଏଇଟାତେ ମୋର୍ ତେଲ୍ ଲଗେଇକରି ପୁରା ମସ୍ତ ମାଲିସ୍ କରିଦେଇଛେ। ଏତେ ସୁନ୍ଦର, ମତେ ବଢ଼ିଆ ଲାଗୁଥାଏ। ଏନ୍ତା ଆଉ ମଉକା ମିଲବା କେଁ ଛୁଆମାନଙ୍କର୍ ସାଙ୍ଗେ? ଏତେ ଦିନଟା କେନ୍ତା କଟିଗଲା ଆଉ ଜନା ନି ପଡ଼ଲା। ଆଜି ଆମକେ ଘର୍ ଯିବାର୍ ଅଛେ। ତ ଏଇଟା ସକାଲ ଟାଇମ୍ ଥିଲା। ଆଉ ସେଟା ଦେଖ, ଆମର୍ ମ୍ୟାଡ଼ମ୍, ତାର୍ କେତେ ଅର୍ଡ଼ର ଥିଲା ଯେ ଖାଲି ଫୋନ୍ ଉପରେ ଫୋନ୍। ସେ ତାର୍ ଆଉ କାଏଁ କହେମା, ସେ ତ ଇନଷ୍ଟାରେ ଯେନ୍ କାଣା କହେମା, ସେ ହିଁ ବତାବା। ଦେଖ ଗାଡ଼ି, ଆଉ ଏଇଟା ବି ବାଇକ୍। ମୁଇଁ ମାମୁଁ ଘର୍ ନାଚୁ, ମୁଇଁ କେ ଦିଦି ସାଙ୍ଗେ ଖେଳୁଛୁ। ତ ଦେଖିଲେ ମୋର୍ ତେଲ୍ ମାଲିସ୍ କେନ୍ତା କରିଦଉଥିଲା ଯେ, ସେଟା ମୋ ନାନୀର ଦିଅରର ବେଟି। ଆଉ ଗାୟତ୍ରୀକେ ତ ଆପଣମାନେ ଜାନିଥିବେ ନ, ସେଟା ମୋର୍ ବଡ଼ ନାନୀର ବେଟି ଏ। ତ ଭଲ୍ ଲାଗଲା ଟିକେ ଛୁଆମାନଙ୍କର ସାଙ୍ଗେ ରହିକରି। ଆମେ ଘର୍ ଲାଗି ବାହାରମୁ ଏଛେନ୍, ଘର୍ ଯିବାର୍ ଅଛେ। ଆସ୍କେ ଆସ। କାଣା ବେଟା, କାଣା? ଆସ ତ ଦେଖାବ କାଣା ହେଇଛେ। ମା, କାଣା ଗୋ ବେଟା? ମାଛ। କିଏ ଦେଲେ ତମକେ? ଦାଦି। କାଁ କରୁଛେ ମାଛ ହେଟା? କେନ୍ ଦାଦି ଦେଲେ? ଏଟା ଗାଧୁଛେ। ମାଛ ଗାଧୁଛେ? ହଁ। ତମେ କେନୁ ଆନଲ ଯେ, ବତେଇ ଦିଅ ଭଲ୍ କରି। ଦାଦି ନତେ। ସେ ଏଇଠି ଯିବି। ଏ, ଥିବୁ ହେଁ ରେ, ମୁଇଁ ଗାଧେଇକିରି ଆଉଛେ। ଦେଖ ନା ମା। ବାବୁ ଗାଧେଇ ଯାଇଥିଲା ଆଉ ମାଛ ଧରିକରି ଆଇଛେ, ଦେଖୁଛ? ମାଛ ଧରିକରି ଆଇଛେ ବାବୁ, ତାର୍ ଦାଦି ତାକେ ନା ଦେଇଛନ୍। Thank you କହିଲ ଦାଦିକେ। Thank you କହିଲି ଦେ। ଦେଖିଲେ, ବାବୁ ଏଇଟା ଯାଇଥିଲା ଗାଧବାର୍ ଲାଗି ତାର୍ ଦାଦି ସାଙ୍ଗେ। ତ ତାର୍ ଦାଦି ସେନେ ମାଛ୍ ଧରିଥିଲେ, ଛୋଟ ଛୋଟ ମାଛ୍, ବହୁତ ସାରା ମାଛ୍ ଅଛେ ଛୋଟ ଛୋଟଟା। ଆମେ ବି ଯାଇଥିଲୁ ଗାଧବାର୍ ଲାଗି, ହେଲେ ଫାଷ୍ଟ ଦିନେ ତ ଗାୟତ୍ରୀ ଡରି ଯାଇଥିଲା ନ। ସେନେ ଛୋଟ ଛୋଟ ଅଛେ ଯେନ୍ ମାଛ୍‌ଟା ଯେ ଗାଧବ ଯେତେବେଲେ ପାନିରେ ଢୁକବ, ହେଲେ ଗୋଡ଼ଟାକେ ଆସି ଆସି ସେ ମାନେ ଏନ୍ତା ମାନେ ଚାବଲା ଯେନ୍ତା ଲାଗ୍ସି, ମୁଇଁ ବି ଡରି ଯାଇଥିଲି। ତ ତା ଦାଦି ଏଇଟା ଧରି ଦେଇଥିଲେ, ତ ସେ ଆନିଥିଲା, ବୋତଲରେ ଭରିକି ଆନିଛେ। ଛୁଆମାନଙ୍କର ଖୁସି କାଏଁ କରବ, ତାକେ ବହୁତ ବଢ଼ିଆ ଲାଗ୍ସି। ସେ ଘରେ ବି କହେସି କି ଛୋଟ ଛୋଟ ମାନେ ହେନ୍ତା ମାଛ୍ ଛୁରି ସବୁ ଧର୍ମା ରଖମା କହେସି। ତ ଆମର୍ ନେ ତ ହେନ୍ତା ନି ନ ମାଛ୍ ଧରବାର୍ ଲାଗି। ନଦୀ ଅଛେ, ବହୁତ ଦୂରେ ଅଛେ, ହେତ୍କି ଦୂର କାହିଁ ଯିବ? ତ ଏଇଠାନେ ପାଖେ ଅଛେ ମୁଡ଼ାଟେ, ତ ସେନ ଆମେ ଗଧା ଗୁଧି କରସୁଁ ସବୁଦିନ। ସେନେ ଯିସୁଁ ଆଏସୁଁ ବେଲେ ସେ ବି ବଢ଼ିଆ ଗାଧଲା ଏଇଥର, ବଢ଼ିଆ ତାକେ ଭଲ୍ ଲାଗଲା। ସେ ତ ପୁରା ଘରେ ଗାଧସି ବେଲେ, ତ ତା ଦାଦା ସାଙ୍ଗେ ଯାଇଥିଲା ଗାଧଲା ଆଉ ସେ ଧରିକି ଆସିଛେ। ତ ଦେଖ ସେ କେନ୍ତା ରଖୁଛେ। ହାଇ ସାଙ୍ଗମାନେ, ତ ଦେଖିଲେ ଏଖେନ୍ ଆମର୍ ମାମୁଁ ଘରେ କିଛି ଦିନଟା କେତେ ସୁନ୍ଦର, କେତେ ବଢ଼ିଆ କଟଲା। ତ ଏଇନେ ତ ସବୁଦିନ ଆଉ ରହି ନି ହୁଏ, ସବୁଦିନ ଆଉ କାଣା ରହେମା, 2-4 ଦିନ ରହିକରି ଘର୍ ଯିବାର ଅଛେ। ଫେର୍ କାଏ ବାବୁର ସ୍କୁଲ ବି ଖୁଲବା, ଛୁଆମାନେ ଯିବେ, 2-3 ଦିନ ଏଇଟା ଛୁଟି ରହିଗଲା। ତ ଆମେ ଯାଉଛୁଁ ଘର୍ ଏଛେନ୍। ତ ସମସ୍ତେ ଟିକେ ଟିକେ ଅପସେଟ୍ ଅଛନ୍। 2-4 ଦିନ ରହେବ, ଫିର୍ ସେ ଯିବାର୍ ବେଲେ ଭଲ୍ ନି ଲାଗେ। ବୋଉ ବାବା ବି ଟିକେ ନି ଯ ନି ଯ କହୁଥିଲେ, କାଏଁଯେ କି ମାମୁଁ ଘର୍ ନେ ବଏଲ୍ ଅଛେ, ଚୈତ୍ ମାସେ ବଏଲ୍ ହେସି। ତ ମାମୁଁ ବି ଏଇଟା ଫୋନ୍ କରିଥିଲେ, ଆସିଛନ୍ ଛୁଆମାନେ ତ ପଠେଇଦେବ, ଦେଖି ଦୁଖା କରି ଯିବେ, ସାଙ୍ଗେ ତମେମାନେ ବି ଆସ୍ବ, ସେନ୍ତା କହୁଥିଲେ। ବଏଲ୍ ବହୁତ ବଢ଼ିଆ ହେସି। ମୋର୍ ମାମୁଁ ଘର୍ ଇଠାନୁ ଅଧା ଘଣ୍ଟା କେତେ, ବେଶୀ ନି, ଅଧା ଘଣ୍ଟାର ରାସ୍ତା ଏ। ତ ଆସ୍ବ, ବୁଲି ବୁଲାକି ଯିବ କହୁଥିଲେ। ବଏଲ୍ ବହୁତ ଭଲ୍ ଲାଗ୍ସି। ବାବୁ ହେଲେ ନିହା ଦେଖେ ଯେ କାଣା କର୍ମା। ତ କିଛି ଦିନ ତ ବଢ଼ିଆ ଗଲା। ଫେର୍ ଯଦି କେବେ ଆସ୍ବି ହେଲେ ଆହୁରି ସମସ୍ତେ ଥିବେ, ନାନୀମାନେ ଆସିଥିବେ ହେଲେ ଭଲ୍ ଲାଗ୍ବା। ଏଛେନ୍ ତ କିହେ ନିନ। ହେ ଦି ଯାଅ। ଆ, ଆ କ, ଆ, ଆ କ। ଆ ଗୁଲାବୁ, ଆ ଖାଇବୁ। ଆ, ଆ, ଆ। ଏଛେନ୍ ଫିକ୍ ଆଗାଡ଼ି। ଜୋର ସେ ଫିକ୍, ହେଟା। ସେ ଡାକି ଦଉଛେ ଟା। ହେ, ହେନ୍ତା। ଆଗାଡ଼ି ହେନ୍ତା। ଏଇଟା ଦେଖ, ଏଇ ବଦମାସକେ, ଯେନ୍ ଆନିଥିଲା ମାଛ ବନ୍ଧନୁ, ତ ଏଇଟା ସେ ତାର୍ ଗୁଲାବକେ ଦେଇ ଦଉଛେ। ଗୁଲାବ ମାନେ ଇ ଆମର୍ ମିଆଉଁ ମିଆଉଁ କିଟିର ନାଁ ହଉଛେ ଗୁଲାବ। ତ ଆମକେ ସେଟା ସେ ଖୁଏଇ ଦଉଛେ, ସେ ସେଟା ଧର୍ ଖାଇଦେ, ଖାଇଦେ କହିକରି। କାଏଁ କହେବ ତାକେ, ତାକେ କେତେ ମଜା ଲାଗୁଛେ ଦେଖୁଛନ୍ ତ। ସେ ବି ଆସି ଆରାମସେ ଖାଇକି ଭାଗି ଦେସି। ଦେଖିଲେ, ତାର୍ ନାଁ ହଉଛେ ଗୁଲାବୋ। ତ ଯାଉଁ, ପ୍ୟାକିଂ ଟିକେ କର୍ମା, ଘର୍ ଯିବାର୍ ତ ଅଛେ ଆଉ। ମେ ମାସେ ଆସ୍ବି ଛୁଟି ଥି। ଏଛେନ୍ ଗଲେ ସବୁ ଯୁଗରେ ପକଉଛେଁ। କେତେ ସାରା କପଡ଼ା ଆନିକିରି ଆଇଥିଲି, ବେଗ୍ ଗୁଟେ ଫୁଲ୍। ଯେତେ ଦିନ ରହିନି ହେତ୍କି କପଡ଼ା ଅଛେ। ମତେ ଯେଇ ମନ୍ ନି ଲାଗ୍ଲା। ଗାୟତ୍ରୀ ଇଟା ପ୍ୟାକିଂ କରୁଛେ ଘର୍ ଯିବାର୍ ଲାଗି। ସେ କହୁଛେ କି ମାନେ ଉପରେ ଉପରେ ମୁଇଁ ଭିଡିଓ ଷ୍ଟାର୍ଟ କଲି ବୋଲି କହୁଛେ କି, ମନ୍ ନି ଲାଗଲେ ବି କାଣା ବାଜି ଲାଗ୍ବା, ପଢ଼ାପଢ଼ି ଅଛି, ମୁଇଁ ଫେର୍ ଆସ୍ବି ସେନ୍ତା। ଆଉ ମତେ କହୁଛି ରହିଯା। କାଏଁ କହେବ? ଛୁଆମାନେ ଲାଗ୍ସି କାଏଁ ଟିକେ ବଡ଼୍ ହେଇଗଲେନ। ଆମେ ଏନ୍ତା ପ୍ୟାକିଂ ସେକିଂ ସବୁ ସାରିକି କାହିଁ ଯାଉଛ ତମେ ଦୁଇ ଜଣ? କାହିଁ ଯାଉଛ? ହଁ, ତମେ କାହିଁ ଯାଉଛ? ଗାଁ ଯାଉଛୁ। କେନ୍ ଗାଁ? ସୁନ୍ଦରଗଡ଼। ତମର ଚପଲ ହେଲା? ସାଙ୍ଗମାନେ, ଦେଖଲେ ମା ଘରର୍ ଆମର୍ 3-4 ଦିନ୍ର ମସ୍ତି ମଜା କେନ୍ତା କଟିଗଲା ଜନା ନି ପଡ଼ଲା। ତ ଇଟା ଆସିଗଲା ଆମର୍ ଘର୍ ଯିବାର୍ ଟାଇମ୍। ଆମେ ସମସ୍ତେ ରେଡି ରୁଡା ହେଇକରି ଇଟା ବାହାରି ଗଲୁ। ସମସ୍ତଙ୍କର ମନ୍ ଟିକେ ଟିକେ ଅପସେଟ୍ ଥିଲା, ଫେର୍ କାଁ କର୍ମା, ଯେଇ ଲାଗ୍ବା, ପଢ଼ାପଢ଼ି ଅଛେ, ସବୁବେଲେ ତ ଆଉ ରହି ନି ହୁଏ। ତ ବୋଉର ଚେହେରା ଦେଖ କେନ୍ତା ଉତରି ଯାଇଛେ। ତ ଫିର୍ ଦେଖା ହେମା ଆମେ ଏଛେନ୍ ସୁନ୍ଦରଗଡ଼ ନେ ଶଶୁର୍ ଘରେ। ମନ୍ଟା ଦୁଃଖ୍ ଥିଲେ କାଣା ହେବା, ଫିର୍ ତ ଆସ୍ବାର୍ ଯିବାର୍ ଲାଗିଛେ, ଫିର୍ କେବେ ଆସ୍ଲେ ଆମେ ଦେଖା ହେମା। ତ ମା ଘରର୍ ଭିଡିଓରେ ଥିଲା ଏତ୍କି ସବୁ, ଫିର୍ ଦେଖା ହେମା, ବାଏ।